ନମସ୍କାର, ମୁଇଁ ସୁଶୀଲ ସାହୁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ MJ Sushil ସାହୁକେ ସ୍ୱାଗତ କରୁଛେଁ। ଯେନ୍ମାନେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ସବସ୍କ୍ରାଇବ୍ କରିଦଉନ୍ ଆଉ ଘଣ୍ଟି ଆଇକନ୍କେ ବଜେଇ ଦଉନ୍। କବିତା ଯଦି ଭଲ୍ ଲାଗ୍ବା, ଲାଇକ୍ଟେ କରବେ। ମୁଇଁ ଆଜି ଗୁଟେ କବିତାଟେ ଆପଣମାନଙ୍କୁ ସୁନାମି, ଯେନ୍ଟା କି ଗୁଟେ ପ୍ରେମ୍ କବିତା। ମୋର୍ ଗୁଟେ ସାଙ୍ଗଟେ ଥିଲା ମୁନକୁ ବୋଲି, ସେ ବିଚରା ଗୁଟେ ଲଭ୍ଟେ କରିଥିଲା, 2 ବରଷ୍ ହେଇଗଲାନ। ଆର୍ ଦିନାଦୁ ହଉଛେ ତାର୍ ଲଭ୍ଟା ବ୍ରେକଅପ୍ ହେଇଯାଇଛେ ଯେତେବେଲକେ, ସେ ବିଚଲିତ ହେଇକରି ତାର୍ ମନ୍ ଭିତରେ ଅନେକ ଭାବନା ଆସିଛେ। ଆର୍ ସେ ଭାବନାମାନଙ୍କୁ ନେଇକରି ମୁଇଁ ଗୁଟେ କବିତାଟେ ଆପଣମାନଙ୍କୁ ସୁନାମି। ମୁନକୁ ମାଝି ବୋଲି ପିଲାଟେ, ମୋର୍ ସାଙ୍ଗଟେ ସେଟା। ମୁନକୁ ମାଝି ବୋଲି ପିଲାଟେ, ମୋର୍ ସାଙ୍ଗଟେ ସେଟା। ଗୁହାରିଲା ମତେ ଇ ସବୁ ଯେତେ ତାର୍ ଜୀବନର୍ କଥା। ଗୁହାରିଲା ମତେ ଇ ସବୁ ଯେତେ ତାର୍ ଜୀବନର୍ କଥା। ବଛର୍ ଦୁଏ ହେଇଥିଲାନ କରିଥିଲି ଗୁଟେ ଲଭ୍। ସେ ଲଭ୍ଟା ଦିନାଦୁ ହଉଛେ ହେଇଗଲା ବ୍ରେକଅପ୍। କାହାକେ କହେମି, କାଁ ବୋଲି କହେମି, ନାଇଁ ଫିଟୁଛେ ପାଟି। ସୋର୍ କରିଦେଲେ ଘାଉଁ ଘାଏକେ ମୋର୍ ଶୁଖି ଯାଉଛେ ଟଣ୍ଟି। ରାତ୍ ସାରା ମତେ ଝୁମରା ନାଇଁ, ଆଖି ନାଇଁ ନ ଝୁମରା। ରାତ୍ ସାରା ମୁଇଁ ନାଇଁ ଶୁଇବାର୍, ଆଖି ନାଇଁ ନ ଝୁମରା। ଭୁକ୍ ଶୋଷ୍ ବି ହଜିଗଲାନ, ଦିସ୍ଲି ନ ଦରମରା। କର୍ମି ବୋଲି ମନର୍ ରାନୀ, କରିଥିଲି ତାକେ ଆସ୍। କର୍ମି ବୋଲି ମନର୍ ରାନୀ, କରିଥିଲି ତାକେ ଆସ୍। 2 ବର୍ଷର୍ ମୋର୍ ଉପାସ୍ ଜୁଗାର୍ ସବୁ ହେଇଗଲା ନାସ୍। କର୍ମି ବୋଲି ମନର୍ ରାନୀ, ରହିଥିଲି ତାକେ ଟାକି। କର୍ମି ବୋଲି ମନର୍ ରାନୀ, ରହିଥିଲି ତାକେ ଟାକି। ଦଶରା ମାସର୍ ପୁନି ଜନ୍କେ କେଁ କଲା ବାଦଲ୍ ଦେଲା ଢାପି। ଦଶରା ମାସର୍ ପୁନି ଜନ୍କେ କେଁ କଲା ବାଦଲ୍ ଦେଲା ଢାପି। କହେଲି ମୁନକୁ, ଶୁଣ୍ ରେ ଭାଇ, ମୋର୍ କଥା ଟିକେ ବୁଝ୍। ଗୁଟେ ଗଲା ଯେ କାଣା ହେଇଗଲା, ଆର୍ ଗୁଟେ କେନୁ ଖୋଜ୍। କହେଲା ମୁନକୁ, ନାଇଁ ରେ ଭାଇ, ନାଇଁ ଧରିପାରେ ଦମ୍। ମରିଗଲେ ମୁଇଁ ଫାବି ଯାଏତି, ନେ ନେ ମତେ ଯମ୍, ନେ ନେ ମତେ ଯମ୍। କହେଲି ମୁନକୁ, ଶୁଣ୍ ରେ ଭାଇ, ନାଇଁ ହ ଅମାନିଆ। କହେଲି ମୁନକୁ, ଶୁଣ୍ ରେ ଭାଇ, ନାଇଁ ହ ଅମାନିଆ। ଆଜକାଲି ଲଭ୍କେ କେଁ ଲଭ୍ ବଲସୁ ବୋ? ଆଜକାଲି ଲଭ୍ ସବୁ ଦୁଇ ଦିନିଆ, ଆର୍ ସବୁ ତୁନ୍ ଚାଖୁ କୁନୁଆ। ନମସ୍କାର। ଭଲ୍ ଲାଗିଥିବା ବେଲେ ଆପଣମାନେ ଲାଇକ୍ଟେ କରୁନ୍। ନମସ୍କାର।